ଗାଇସ୍, ତ ଇଟା ଆମର ଭିଡିଓର ସେକେଣ୍ଡ ପାର୍ଟ ହେ। ସେକେଣ୍ଡ ପାର୍ଟରେ ଆମେ ଦେଖାମୁ ତମକେ କି ମହୋତ୍ସବରେ କାଣା କାଣା ହେଲା, ଆଉ ତମକେ ଏକ୍ସପ୍ଲୋର କରାମୁ ଆର୍ ସବୁ ଦୁକାନ ଦେଖାମୁ। ଆର୍ କାଲିର ଭିଡିଓ ତ ଆପଣମାନେ ଦେଖି ପାରୁଥିବେ ଜାଣା ଅଛେ। ତ ଚାଲ। ତ ଭାଇମାନେ, ମୋର୍ ଭାଇ ଆଜି ଶୁରୁଆତ କରିଛେ ମୋର୍ ବ୍ଲଗଟା। ତ କେନ୍ତା ଲାଇକ୍ ଯାଉଛେ, କେନ୍ତା ସବସ୍କ୍ରାଇବ୍ ଯାଉଛେ ଦେଖମା। ତ ମୋର୍ ଭାଇ ଯେତେବେଲେ ଶୁରୁଆତ କରିଛେ ଭୁସ୍କି, ତ ଦେଖମା ଚାଲ କେନ୍ତା କାଣା କାଣା ଅଛି ଆମେ ଦେଖଉଛୁ। ହୋ, ଚାଲ ଯିମା। ତ ଗାଇଜ୍, ରାସ୍ତା ନୁ ଏକା ଦୁକାନ ବଜାର ମାନେ ସବୁ ଷ୍ଟାର୍ଟ ହେଇଯାଇଛେ। ଇନ ମାଟେ ବସିଛନ୍ ଯେ କି ଭିକ୍ଷା ମାଗୁଛନ୍, ଆରୁ ଟାଟୁ ଫାଟୁ ସବୁ ପୁରା ରାସ୍ତା ନୁ ଏକା ବସିଛେ। ଆର୍ ଇନ ଅଛେ ଆଗକେ ଦେଖୁନ୍, ଇଟା ସବୁ ଯେନ୍ ପ୍ରକାର ଆପଣ ଟାଟୁ ବନେଇ ପାରନ୍ ସେ ବନାବା। ଇଟା ସବୁ ଇଟା ଲାଇଟ୍ ମାନେ ବସିଛେ ଇହାଦେ। ଇଟା ମାନେ ସବୁ ଅଛେ, ଯେନ୍ ସିଂ ଟେ ଉଳେଇଛେ। ହଁ ଭାଇ, ଦେଖୁନ୍ କାଣା ସୋ ଦିଶଛେ ତାର୍ ମୁଡ଼ି। ଆର୍ ଇ ଲାଇଟ୍ ଟେ ପୁରା ଗାଇଜ୍, ଇଟା ପୁରା ମୋର୍ ଦିଲ୍ କେ ଛୁଇଁ ଗଲା। ଆପଣକେ କେନ୍ତା ଲାଗଲା କମେଣ୍ଟ ନେ ବତାବେ। ଆରୁ ଇଟା ଯେନ୍ ଝୁଟି କାଟସନ୍, ମୁରୁଜ୍ ମାନେ କାଟସନ୍ ମା ମାନେ, ସେଟା ଅଛେ। ଇଟା ଫୁଲଦାନୀ ମାନେ ଅଛେ ଗାଇଜ୍। ଆରୁ ଭିତରେ ବି କାଣା କାଣା ଅଛେ ଗାଇଜ୍, ଆପଣକେ ଦେଖଉଛେଁ। ଆଜି ତ କିଛି ବେଶୀ କିଛି ହେନ୍ତା ଭିଡ଼୍ ନାଇଁ ଥି ଗାଇଜ୍, କାଁଜେ କାଲି ବେଶୀ ଭିଡ଼୍ ଥିଲା, କାଁଜେ କି ବେଲେ ମୁଣ୍ଟୁ ଛୁରିଆ ଆସିଥିଲା। ତ ମୁଣ୍ଟୁ ଛୁରିଆ ଫ୍ୟାନ୍ ତ ବେଶୀ ଆପଣମାନେ ଜାନିଥିବେ। ତ ଗାଇଜ୍, ଇନ ଅଛେ ପୋଲିସ୍ ବାଲେ, ତାକର୍ ଫୋର୍ସ ଅଛନ୍ ସବୁ। ପାର୍ଟ 1 ନେ ତ ଆପଣକେ ଦେଖିଥିଲେ, ଆର୍ ଥରେ ଦେଖେଇ ଦଉଛେଁ, ଦେଖୁନ୍। Are you ready? ତ ଯେତେ ବି ଅଛେ କିନି ଗାଇଜ୍, ଅଧିକାଂଶ ବେଲେ ଟୁକେଲ୍ ଲୋକର୍ ସାମାନ ଏକା ଅଛେ ଇନ। ତ ଇଟା ଦେଖୁଥିବେ ମଙ୍ଗଳସୂତ୍ର, ସବୁ କିଛି। ଆର୍ ଅଧିକାଂଶ ବେଲେ ଇନ ଟୁକେଲ୍ ମାନେ ଏକା ଠିଆ ଉଠିଛନ୍। ଆଉ ପିଲାମାନର ସଂଖ୍ୟା ଆଜି ଟିକେ ପୁରା ବହୁତ କମ୍ ଅଛେ, ଦେଖିପାରୁଥିବେ। ଯେତେ ବି ଅଛେ କିନି, ଅଧିକାଂଶ ଟୁ ଅଧିକାଂଶ ଟୁକେଲ୍ ମାନର ସାମାନ ଅଛେ। हे प्रभु, हे हरि राम कृष्ण जगन्नाथ प्रेमानंद, ये क्या हुआ? ତ ଗାଇଜ୍, ଏବେ ଆପଣ ଯାହାକେ ଦେଖିଲେ ସେ ହଉଛେ, ତାକେ ଝୁମରା ଲାଗୁଥିଲା ଗାଇଜ୍। ତ ଆକ୍ଚୁଆଲି ସେ ଶୋଇ ନାଇଁ ପାରତି କି ଜାଗି ନାଇଁ ପାରତି, କାହିଁକି ଦୁକାନ ବିକୁଛେ ତ ଜାଗବାକେ ପଡ଼ବା ଏକା। ତ ସେ ଧରସକଲେ ଏଟା ଉଠିଥିଲା ବେଲେ ଶୋଇ ଯାଇଥିଲା, ଆର୍ ଥରେ ଉଠାଲେ ତାକେ, ଉଠଲା, ସାମାନ ବିକଲା। ଖୁବ୍ କଷ୍ଟ ଗାଇଜ୍ ତାକେ ପୁରା। ବେଲେ ସେ ନାଇଁ କହନା ଯେନ୍ତା ଦୁଃଖ କଷ୍ଟ ନେ ଚଲୁଛେ ବେଶୀ। I need you, girl. Thank you, lady. I need you, girl. ତ ଗାଇଜ୍, ମୁଇଁ ଆପଣକେ କହିଥିଲି ନା ଆଜି ପୁରା ଖାଲି ଅଛେ ବୋଲି, ତ ଦେଖିପାରୁଥିବେ ଗାଇଜ୍, ଆଜି ପୁରା ସିଟ୍ ମାନେ ପୁରା ସବୁ ଖାଲି ଅଛେ। ଆର୍ ମଝି ମଝିନେ ଆସି ଆସି କେତେଟା ଡ୍ୟାନ୍ସ ହଉଥିଲା, ଆର୍ ମଝିନେ ସବୁ ଭାଷଣ ଠୁକୁଥିଲେ। ତ ମୁଇଁ ସେନୁ ପଲେଇ ଆସଲି ଆର୍ ଆପଣକେ ଆର୍ ଥରେ ବୁଲେଇ ଆନଲି। ତ ଦେଖିପାରୁଥିବେ ଏଇଟା ଆଇସ୍କ୍ରିମ୍, ଏଇଟା ହାଇଡ୍ରୋଜେନ୍ ବାଲା ଯେନ୍ ବେଲୁନ୍, ଏଇଟା ଉପରେ ଖାଲି ଉଡୁଥିସି। ଆରୁ ଇନ ସବୁ କିଛି ଅଛେ। ଆର୍ ଇନ ଆଗକେ ଆମେ ଏବେ ରୋବୋଟ ଟେଷ୍ଟ କରା ବେଲେ ଭାଗ୍ୟ ପରୀକ୍ଷା କରା ଯାଉଛୁଁ। ଯତୀନ ଫାଷ୍ଟ, ମୋର୍ ଭାଇ ଫାଷ୍ଟ କରୁଛେ ଏବେ। ଦେଖନ୍, 10 ଟଙ୍କା ମାତ୍ର, ମିନିମମ୍ ବି 80% କଥା ରାଇଟ୍ କରସି ଗାଇଜ୍। ତ ଏଇଟା ଦେଖିପାରୁଥିବେ, ମୁଇଁ ନାଇଁ କରେ ଗାଇଜ୍, ଇ କରବା। ତ ଆମର୍ ଭାଇ ଦେଖିପାରୁଥିବେ, ଏଇଟା ଭାଗ୍ୟ ଟେଷ୍ଟ କରୁଛେ। ତ ଚାଲ ଯିମା। ତ ଦେଖନ୍ ଗାଇଜ୍, ଇନ ସବୁ ଷ୍ଟଲ୍ ମାନେ ଲାଗିଛେ। ଇନ ବିରିୟାନୀ ଯେନ୍ ଯେନ୍ଟା ଖାଇ ପାରଲା ସବୁ ଷ୍ଟଲ୍ ନ ଗାଇଜ୍, ଟିକେଟ୍ ନି କରି ଆସିକରି ଖାଇବାଟା। ଇ ଷ୍ଟଲ୍ ଏକା ମକେ ସବକର୍ନୁ ଖାସ୍ ଲାଗଲା ଗାଇଜ୍। ଆପଣକେ କେନ୍ତା ଲାଗଲା? ତ ଗାଇଜ୍, ମୋର୍ ଭାଇ ଯେତେବେଲେ କରଲା, ମକେ ବି ଇଚ୍ଛା ଲାଗଲା କି ମୁଇଁ ବି କରତି କରତିବାର ଲାଗଲା। ତ ହେନ ଆର୍ ଗୁଟେ ଷ୍ଟଲ୍ ବୁଲି କରି ଆସନି, ଖେଇ କରି ଆସନି, ଆର୍ ମୁଇଁ ବି ଟେଷ୍ଟ କଲି ମୋର୍ ଭାଗ୍ୟ ପରୀକ୍ଷା। ତ ମିନିମମ୍ ବି ଗାଇଜ୍, 80% କଥା ଇ ରାଇଟ୍ କହୁଛେ ଇନ, 80% କଥା, ଆର୍ ବାକିଟା ସବୁ ଫେକ୍ ଏ। ତ ଫାଇନାଲି ଗାଇଜ୍, ଆମେ ଏବେ ମାମୁଁ ଘରକେ ବାହାରି ଗଲୁନା। ଏବେ ମାମୁଁ ଘରେ ରହୁଥିଲି ମୁଇଁ 2 ଦିନ ହେଲା। ତାର୍ ଲୋକମାନେ ବି ଯାଉଛନ୍। ଆର୍ ଇ ଟ୍ରକ୍ ମାନେ ନେଇ ଗାଇଜ୍, ପୁରା ତୁକଲା ତକ୍ ଲାଗିଛେ। ତୁକଲା ତ ଶୁନିଥିବେ ଗାଇଜ୍, ଖଡ଼ିଆର ଆଗକେ ଯେନ୍ ଅଛେ ତୁକଲା, ଟିଟଲାଗଡ଼, ପୁରା ତୁକଲା ତକ୍ ଲାଗିଛେ। ପୁରା ସବୁ ଟ୍ରକ୍ ବେଲେ କେନ୍ ବି ବାହାରକେ ନାଇଁ ଛାଡ଼ିଦେବା। ତ ଆଜିର୍ ବ୍ଲଗ୍ ଏତ୍କି ଏକା ଗାଇଜ୍, ଭଲ୍ ଲାଗଲା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। ଟାଟା।